ଯାତ୍ରା କିଛି ନି, ଯାତ୍ରା। ଯାତ୍ରା କିଛି ନି। ଦେଖ, ସବୁ ଦେଖି ପାରୁଥିବ, ପାଏନ୍ ଦେଖ, ପୁରା ବେଲଖଣ୍ଡି ନ ପୁରା ଜନାଦନ ପାଏନ୍ ଉଠେ। ବର୍ଷା ଦେଖ ହଉଛେ ଲାଗି, ଲୋକ୍ ବାକ୍ ମାନେ କେତେ ଦେଖ ଧାପୁଥିବ ବହୁତ ଜୋରସୋର। ହେଥିର୍ ଲାଗି ଦେଖାବାକେ ବାଧ୍ୟ ପଡୁଛେ। ଲୋକ୍ ବାକ୍ କେ ବି ଦେଖା ପଡୁଥିବ। ସାଉଣ୍ଡ ଶୁଣ୍ ରେ, ଦେଖ ଦୋସ୍ତ, ଦେଖି ପାରୁଥିବ ବେଲଖଣ୍ଡି ନ କେନ୍ତା ପାଏନ୍ ହୋ ଆନୁଛେ, ଦନାଦନ ଦେଖ ପାଏନ୍, ଲୋକ୍ ବାକ୍ ବି ଦେଖ ଧାପୁଥିବ, ବହୁତ ଜାଦା ଅଛ। ଇଆଡ଼େ ଦେଖ, ଲୋକ୍ ଦେଖ, ବାକ୍ ଦେଖ, ଗାଡ଼ି ମଟର ଦେଖ, ପୁରା କେନ୍ତା ହେଲେ ହଉଛେ। ପାଏନ୍ ଯୋଉ ଦୂର ଏନ୍ତା ଷ୍ଟାର୍ଟିଂ ହଉଛେ। ବୁଝିଲେ, ଦେଖ, ଏଇନେ ଯାଇ ହେବାର୍ ନି, ଟ୍ରାଫିକ୍ ଟିକେ ଅଛେ। ବୁଝିଲେ, ଦେଖ, ଦେଖା ନି ଯିବା। ଦେଖ, ଦେଖ, ପାଏନ୍ ଦେଖ, ପାଏନ୍ ଦେଖ। ଲୋକ୍ ବାକ୍ ମାନକେ ବି ଦେଖ, ପୁରା ଲୋକ୍ ବାକ୍ କେତେ ଗୁରା ଅଛନ୍ ଦେଖ, ପୁରା ଫୁଲ୍। ଦେଖବାର୍ ଲାଗି ଲୋକ୍ ବାକ୍ ଦେଖ କେତେ ଗୁରା ଅଛନ୍ ଦେଖ। ଖାଲି ଲୋକ୍ ଦେଖିଛ, କେତେ ଗୁରା ଲୋକ୍ ଦେଖ। ଆଗକେ ଦେଖ, ଯାଇ ନି ହେବାର୍ ନା ବେଲଖଣ୍ଡି ଲାଗି। ଲୋକ୍ ପୁରା ଭର୍ତ୍ତି ହେଇଯାଇଛନ୍। ସେଥିର୍ ଲାଗି ପାଏନ୍ ଦେଖାବାର୍ ଲାଗି ଆଇଛୁଁ। ଇଆଡ଼େ ଦେଖ, ବହୁତ ଲୋକ୍ ଅଛନ୍। ଇଆଡ଼େ ଦେଖ। ଇଆଡ଼େ ଦେଖ, ଦେଖା ପଡୁଥିବ। ଲୋକ୍ ମାନେ ଦେଖ, ଲୋକ୍ ମାନକେ ଦେଖ, ବାଘ ମାନକେ ଦେଖ। ଇଆଡ଼େ ଯେନ୍ତା ଯାଇ ନି ପାର, ଲାଲଟା ଗାଡ଼ ଟଣା ହେଇଛେ, ଡେଞ୍ଜର ବୋଲି ଲେଖା ହେଇଛେ, ହେଥିର୍ ଲାଗି ଯାଇ ଆଗକେ ନି ହେବା। ଲୋକ୍ ମାନେ ଜାଣ ତ ହଉ, ଦେଖି ପାରୁଥିବ ପାଏନ୍ ଲାଗି ଯେନ୍ତା ହଉଛି ଯେ। ଦେଖ ଲୋକମାନେ, ପାଏନ୍ ଦେଖା ପଡୁଥିବ, ପାଏନ୍ ବହୁତ ଜୋର ହେଇଗଲା। ଲୋକ୍ ବା ଆଗକେ ପାଖକେ ଯାଇ ପାରବାର୍ ନାଇଁ, ପାଏନ୍ ଜହ ହେବା ଯୁଗୁରୁ। ପାଏନ୍ ଦେଖା ପଡୁଥିବ ବହୁତ ଜାଗା। ଇଆଡ଼େ ଦେଖ, ପାଏନ୍ ଦେଖ, ଇଆ ବଢୁଛେ, ବଢୁଛେ, ଦେଖ, ଇଆ ଉଛେ ଆଗକେ ଟିକେ। ଦେଖମା, ଇ ତ ବଡ଼ଲା ବେଲେ ପାଏନ୍ ଦେଖମା, ପାଏନ୍ ଜହ ବଢୁଛେ, ପାଏନ୍ ଆର୍ ନି କମେନ, ପାଏନ୍ ହବା କମୁଛେ, ହେଥିର୍ ଲାଗି ପାଏନ୍ ଟିକେ ଦେଖ, ପାଏନ୍ ଦେଖା ପଡୁଥିବ, ପାଏନ୍ କେନ୍ତା ଅଛେ ଯେ ସବୁଆଡ଼େ, ହେ କି ନି? ବାକି ପାଏନ୍ ତ ଦେଖା ପଡୁଥିବ, ଲୋକ୍ ମାନେ ବାଙ୍ଗ ଦେଖା ପଡୁଥିବ, ବହୁତ ଜାଗା ଅଛନ୍। ତାତେ ଲାଗି ଇନୁ ଲାଲ ଚିହ୍ନା ଦେଖ ଦିଆ ହେଇଛେ ଏଟା। ପାଏନ୍ ଆଗକେ ନି ଯିବାର୍ ଲାଗି। କେତେ ଲୋକ୍ ମନ୍ଦିର୍ ଉପରେ ଫସିଛନ୍, ତୁମେ ଆସି ପାରବାର୍ ନାଇଁ। ସେଥିର୍ ଲାଗି ଦେଖା ପଡୁଥିବ, ଏ ତଲି ଚିହ୍ନା ଦେଖ, ପାଏନ୍ ଟିକେ ଦେଖ, ଏଇଟା ବଢୁଥିଲେ ଆଗକେ ଟିକେ ଟିକେ। କାଁ କର୍ମା? ଏନ୍ତା ହଉଛେ।